ଜୟ ଜଗନ୍ନାଥ ଫ୍ରେଣ୍ଡସ୍, ଆଜି ମୁଇଁ ଆପଣମାନକୁ ବତାମି କି ଆପଣମାନକର୍ CM କିଷାନ ଯୋଜନାରେ ଆପଣମାନକର୍ ନାଁ ଅଛେ କି ନାଇନ ଯେ ସେଟା ଆପଣମାନେ କେନ୍ତା କରି ଚେକ୍ କରିପାରବେ, ପୁରା ଷ୍ଟେପ୍ ବାଇ ଷ୍ଟେପ୍ କରି କରି ବତାମି। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍, ଲାଷ୍ଟ ତକ୍ ଦେଖିଲେ ଆପଣମାନେ ଜାନିପାରବେ କି ଆପଣମାନେ CM କିଷାନ ଯୋଜନାରେ ଆପଣମାନକର୍ ନାଁ ଅଛେ କି ନାଇନ ଯେ କେନ୍ତା କରି ଚେକ୍ କରିପାରବେ। ଆଉ ଭିଡ଼ିଓ ଷ୍ଟାର୍ଟ କରବାର ପୂର୍ବରୁ ଆପଣମାନଙ୍କୁ ଗୋଟେ ଛୋଟିଆ ରିକ୍ୱେଷ୍ଟଟିଏ, ଆପଣମାନେ ଯଦି ଚ୍ୟାନେଲ୍କେ ପହିଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ରଖୁନ୍। ତ ସେଥିର୍ଲାଗି ଆମକୁ କାଣା କରବାର୍କେ ପଡ଼ବା? ସବୁଥିରୁ ପହିଲା ଯେକୌଣସି ଗୋଟେ କ୍ରୋମ୍ ବ୍ରାଉଜର୍କେ ଯିବେ, ସେନୁ ଆପଣମାନେ CM କିଷାନ ଯୋଜନା ସର୍ଚ୍ଚ କରବେ। ଆପଣମାନେ CM କିଷାନ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଆପଣମାନଙ୍କୁ ଏନ୍ତା ଯେନ୍ଟାକି ପହିଲା ଲିଙ୍କ୍ ପଲେଇ ଆସ୍ବା ୱେବସାଇଟ୍ର, ସେ ଲିଙ୍କ୍କେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣମାନଙ୍କୁ ଗୋଟେ ପେଜ୍ଟି ଓପନ୍ ହେଇଯିବା। ଇ ପେଜ୍ ଓପନ୍ ହେଇଯିବା। ଇ ପେଜ୍ ଓପନ୍ ହେଲା ପରେ ଏନ୍ତା ପପଅପ୍ଟି ଆସ୍ବା। ତ ଇନୁ ଯେନ୍ ଭୁଲ୍ ଚିହ୍ନ ଅଛେ ସେଟାକେ ଦେଇନେବେ। ଦେଇ ସାରିଲା ପରେ ଆପଣମାନଙ୍କୁ ଇନୁ ଦେଖୁନ୍, ଗୋଟେ CM କିଷାନର ଇନୁ ଥ୍ରୀ ଡଟ୍ଟି ଅଛେ ଗ୍ରୀନ୍ କଲର୍ରେ, ତ ସେନ୍କେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନୁ ଦେଖୁନ୍, ହିତାଧିକାରୀ ତାଲିକା ଅଛେ, ସେନ୍କେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଇନୁ ଦୁଇଟା ଅପସନ୍ ଅଛେ, PM କିଷାନ ଓ CM କିଷାନ। ତ ଇନୁ ଆମକୁ ଯେନ୍ଟାକି CM କିଷାନ କରବାର ଅଛେ, ଚେକ୍ କରବାର ଅଛେ ବେଲେ ଇନୁ CM କିଷାନ ଉପରେ କ୍ଲିକ୍ କର୍ମା। କ୍ଲିକ୍ କଲା ପରେ ଆପଣମାନଙ୍କୁ ଇନୁ ସବୁଥିରୁ ପହିଲା ଆପଣମାନଙ୍କର ଡିଷ୍ଟ୍ରିକ୍ଟର ନାଁ ଦେଇନେବାର ଅଛେ। ମୁଇଁ ଆମର୍ ଡିଷ୍ଟ୍ରିକ୍ଟ ଦେଇନଉଛେଁ। ତାର୍ପରେ ଇନୁ ଆପଣମାନଙ୍କର ବ୍ଲକ୍ ଯେନ୍ଟେ, ସେ ବ୍ଲକ୍କେ ଦେଇନେବେ। ବ୍ଲକ୍ ଦେଇ ସାରିଲା ପରେ ଆପଣମାନଙ୍କର ଗ୍ରାମ ପଞ୍ଚାୟତ ଯେନ୍ଟେ ସେଟାକେ ଦେବେ। ଆପଣମାନଙ୍କର ଇନୁ ଗ୍ରାମ ପଞ୍ଚାୟତ ଯେନ୍ଟେ ଇନୁ ଖୁଜ୍ବେ, ତାର୍ପରେ ଦେଇନେବେ। ଦେଇ ସାରିଲା ପରେ ଇନୁ ଭିଉ ଉପରେ କ୍ଲିକ୍ କରବେ। ଭିଉ ଉପରେ କ୍ଲିକ୍ କଲା ପରେ ଏନ୍ତା ଯେନ୍ଟାକି ଦୁଇଟା ଅପସନ୍ ଆସ୍ବା। ତ ଇନୁ ଦେଖୁନ୍, ଇନୁ ପହିଲା ଅପସନ୍ ଯେନ୍ଟା ଅଛେ, ପହିଲା PDFକେ ଆମେ ଡାଉନଲୋଡ଼୍ କରିନେମା। ଡାଉନଲୋଡ଼୍ କରି ସାରିଲା ପରେ ସେନୁ ଆପଣମାନଙ୍କର ନାଁର ଲିଷ୍ଟଟା ଯେନ୍ଟାକି ଇନୁ ବାହାରବା। ସେ ଲିଷ୍ଟକେ ଇନୁ ଦେଖୁନ୍, ଆପଣମାନେ ଦେଖିପାରବେ। ତ ଇନୁ ବହୁତ୍ ନାଁ ଅଛେ ବେଲେ ସେଟା କେନ୍ତା କରି ଚେକ୍ କରବେ? ଦେଖୁନ୍, ଇନୁ ଗୁଟେ ସର୍ଚ୍ଚର ଅପସନ୍ଟେ ଅଛେ, ସେନ୍କେ କ୍ଲିକ୍ କରବେ। କ୍ଲିକ୍ କଲା ପରେ ଇନୁ ଆପଣମାନଙ୍କର ଯେନ୍ଟା ବି ନାଁ ଏ, ସେ ନାଁକେ ଆପଣମାନେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଇନୁ ଆପଣମାନଙ୍କର ଯେନ୍ଟାକି ନାଁ ବାହାରି ଯିବା। ସବୁଥିରୁ ପହିଲା ଦେଖୁନ୍, ସିରିଆଲ୍ ନମ୍ବର ଅଛେ, ତାର୍ପରେ CM କିଷାନର ID number ଅଛେ, ତାର୍ପରେ ଭିଲେଜ୍ ଅଛେ, ତାର୍ପରେ ଯେନ୍ଟାକି ଯେ ବେନିଫିସିଆରୀ ନେମ୍ ଅଛେ, ତାର୍ପରେ ତାକର୍ ଫାଦରର ନାଁ ଅଛେ। ଇନୁ ଏନ୍ତା କରି ନିଜର୍ ନାଁକେ ସର୍ଚ୍ଚ କରବେ। ସର୍ଚ୍ଚ କଲା ପରେ ଇନୁ ଗ୍ରୀନ୍ କଲର୍ରେ ପଲେଇ ଆସ୍ବା। ତ ଇନୁ ଏନ୍ତା କରି ଆପଣମାନେ ଦେଖିପାରବେ, ଇନୁ ଆପଣମାନଙ୍କର ନାଁ ଅଛେ କି ନାନୁ। ଇନୁ ଆପଣମାନେ ଟାଇଟଲ୍ ଦେବେ ବେଲେ ବି ଇନୁ ଦେଇନେବେ। ଆପଣମାନଙ୍କର ପୁରା ଟାଇଟଲ୍ ଦେଇନେଲେ ଇନୁ ଆପଣମାନଙ୍କର ନାଁଟା ବି ଇନୁ ପୁରା ବାହାରି ଆସ୍ବା ଆଉ ଏନ୍ତା କରି ଚେକ୍ କରିପାରବେ। ଇଦି ଯଦି ନାଁ ଅଛେ ବେଲେ ଆପଣମାନଙ୍କର CM କିଷାନ ଯୋଜନାରେ ନାଁ ଅଛେ। ଆଶା କରୁଛେଁ ଆପଣମାନଙ୍କୁ ଏଇ ଇନଫରମେସନ୍ଟା ଭଲ୍ ଲାଗିଥିବା। ଇନଫରମେସନ୍ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍। ଚ୍ୟାନେଲ୍କେ ପହିଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ଅନ୍ କରି କରି ରଖିଦଉନ୍।